କୋଶଲ ମାଟିର୍ ଭାଷା, ସାହିତ୍ୟ, ସଂସ୍କୃତି, ପରମ୍ପରାର୍ ବଢ଼ତି ଦିଗେ କୋଶଲ ବାହିର୍ ଭିନ୍ ଭିନ୍ ଇଲାକାଥି ଉଲଗୁଲାନ୍ ଜୋରସୋର ଧରିଥିଲା ବେଲେ ଇଥି ଗୁଟେ ପାହା ଆଗକେ ବଢ଼େଇଛେ ନୂଆ ସକାଲ ସାଂସ୍କୃତିକ କୁଟୁମ୍। ଏପ୍ରିଲ ମାସର୍ 8 ତାରିଖ ରଏବାର୍ ଦିନ ବରଗଡ଼ ଜିଲ୍ଲାର୍ ଦୀପ୍ତିପୁର ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ର ଠାନେ ସିର୍ଜିନା ପରବ୍ ନୂଆ ସକାଲ ପ୍ରକାଶନୀ ତରଫୁ ଅନୁଷ୍ଠିତ ହେଇଯାଇଛେ। ନୂଆ ସକାଲର ସମ୍ପାଦକ ଗୌରାଙ୍ଗ ପାଣ୍ଡେଙ୍କର ଉଦ୍ୟୋଗ ଥି ଅନୁଷ୍ଠିତ ହେଇଥିବାର ଇ କାର୍ଯ୍ୟକ୍ରମ ଥି ତେଜରୁ ବାରିକର ସଭାପତିତ୍ୱନେ ହେଇଥିବାର ଆଲୋଚନା ଚକ୍ର ସୁଶାନ୍ତ ମିଶ୍ର ପ୍ରବନ୍ଧ, ସାକେତ ଶ୍ରୀଭୂଷଣ ସାହୁ ଆମର୍ ଭାଷାର ଇତିହାସ, କୃଷ୍ଣଚନ୍ଦ୍ର ଭୋଇ କବିତା, ନରେନ୍ଦ୍ର ମହାନ୍ତି କଥାନୀ, ରାଜକୁମାର ସାହୁ ନାଟକ ଉପରେ ବିଶେଷ ଆଲୋଚନା କରିଥିଲେ। ନିଜର ଭାବନା ପ୍ରକାଶ କରବାର୍ ସାଙ୍ଗେ ଭାବର ଲେନଦେନକେ ଜଣାବାର୍ ଲାଗି ଆମେ ନିଶ୍ଚିତ ଭାବେ ଏଠାନେ ଚାରି ବିପଦ କର୍ମା ଆଉ ଇ ସଭାକେ ସଫଲ କର୍ମା। ଦୁସରା ଅଧିବେଶନ ଥି ହେଇଥିବାର କବିତା ପାଠ କାର୍ଯ୍ୟକ୍ରମ କବିତା ଶାଲ୍ କେ ସଂଯୋଜନା କରିଥିଲେ କବି ପରମେଶ୍ୱର ବିଶି। ଆର୍ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଇଲାକାନୁ ଆସିଥିବାର କବିମାନେ ଇଥି କବିତା ପାଠ କରିଥିଲେ। କବିମାନଙ୍କର କବିତା ଥି ଦେଖବାର୍ କେ ମିଲିଥିଲା ନାରୀ ସୁରକ୍ଷା, ସଂସ୍କାର, ସମାଜବାଦୀ ଚିନ୍ତାଧାରା, ପ୍ରକୃତି ଆର୍ ପରମ୍ପରା ବାର୍ତ୍ତାର ପରସନା। ଇ କବିତା ଆସରକେ ସମୀକ୍ଷା କରିଥିଲେ ଅଧ୍ୟାପକ ଡକ୍ଟର ଲିଙ୍ଗରାଜ ସାହୁ। ସମ୍ବଲପୁରୀ କୋଶଲି ସାହିତ୍ୟର ବଢ଼ତି ଧାରେ ନୂଆ ସକାଲର ଗୁଟେ ନୂଆ ପ୍ରଚେଷ୍ଟା କବିତା ଶାଲ୍ ସିର୍ଜନା ପରବ୍। କୋଶଲାଞ୍ଚଲର କୋନା କୋନାନେ ଯେନ୍ କବି ଲେଖକମାନେ ମାଇକ୍ ମଚାନ୍ ନି ପାଏବାର୍, ଅଢୁଆଲେ ରହିଯାଉଛନ୍, ସେମାନଙ୍କୁ ମଚାନ୍ ଦେବାର୍କେ, ସେମାନଙ୍କୁ କଲମ୍ ଧରାବାର୍କେ ଆମର୍ ଅଭିଯାନ ଏ। କବିଟେ କଲମ୍ ଧରୁ, ତାର୍ କଲମ୍ ଭିତରେ ସମାଜର ଯେନ୍ ଦୁଃଖ, ଦଲଦଲି, ଅଜ୍ଞାନ, କୁସଂସ୍କାର ଅଛେ, ତାର୍ ବିରୋଧରେ ଲଢ଼େଇ କରୁ। ଆଉ ସାହିତ୍ୟ ସମାଜରେ ବିପ୍ଳବ ଆନି ପାରସି, ସମାଜକେ ପରିବର୍ତ୍ତନ କରିପାରସି। ସେ ଭରସା ରଖି ନୂଆ ସକାଲ କବିତା ଶାଲ୍ର ଉଦ୍ଦେଶ୍ୟ ସମ୍ବଲପୁରୀ ସାହିତ୍ୟର ବଢ଼ତି ଧାରେ ଇଟା ପ୍ରୟାସ ଏ। ଆଗକେ ଇ ଉଲଗୁଲାନ ଜାରି ରହେବା। ଜୟ ସମ୍ବଲପୁରୀ କୋଶଲି ଭାଷା। ସାହିତ୍ୟର ବଢ଼ତି ଲାଗି ଆଜିର ସିର୍ଜନା ପରବ୍ ମାଇଲ ଖୁଣ୍ଟ ହେଇକି ରହେବା। ଆମେ ଜାନିଛୁଁ ଯେ ନୂଆ ସକାଲ ସବୁବେଲେ ନୂଆ ନୂଆ ସକାଲ ଆନିଥିସି। ଯେନ୍ମାନେ ସିର୍ଜିନା ତୁ ହାତ ଦେଇଛନ୍, ଯେନ୍ମାନେ ନୂଆ ଲେଖୁଛନ୍, ଆର୍ ଜୁହ୍ନା ଯେନ୍ମାନେ ଲେଖି ସାରିଛନ୍, ସମକୁ ଗୁଟେ ନୂଆ ଭରସା ଦେବାର୍ ଲାଗି ଆଜିର ଏ କବିତା ଶାଲ୍ ଗୁଟେ ନୂଆ ତହକ ଯୋଗାବା, ଇଟା ନିଶ୍ଚିତ ଭାବେ ଆମେ ସବେ ଜାନିଛୁଁ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଅଞ୍ଚଳରେ ଏନ୍ତା କବିତା ପାଠ ହଉଛେ, ଏନ୍ତା ସାହିତ୍ୟ ସଭା ହଉଛେ, କିନ୍ତୁ ଆଜି ଯେନ୍ଟା ହେଲା ଦୀପ୍ତିପୁର ମାଟି, ଇଟା ନିଶ୍ଚିତ ଭାବେ ଇଟା ଖାଲି କବି କଳାକାରମାନଙ୍କୁ ଆହ୍ୱାନ ନୁହେସେ। ପଶ୍ଚିମ ଓଡ଼ିଶାର ଇ ମାଟିର୍ ଲାଗି ଲେଖୁଥିବା, ଇ ମାଟିର୍ ଲାଗି ଲଢ଼େଇ କରୁଥିବା, ଇ ମାଟିର୍ ଚିନ୍ତା କରୁଥିବା ସମକୁ ଗୁଟେ ଆହ୍ୱାନ ଏ। ମୁଇଁ ଆଜିର ଇ କାର୍ଯ୍ୟକ୍ରମ ସଫଲ ହେବାର୍ ସାଙ୍ଗେ ଏନ୍ତା କାର୍ଯ୍ୟକ୍ରମ ସବୁଆଡ଼େ ହଉ, ଗୌରାଙ୍ଗ ଭାଇ ଭାଗି ବାକି ନୂଆ ନୂଆ ଯେନ୍ମାନେ ସମ୍ପାଦକ ଅଛନ୍, ଲେଖକ ଅଛନ୍, ସମକୁ ତହକ ଭରୁଥାଉ ଆଜିର ଦିନ। ଧନ୍ୟବାଦ। ହେଲୁଆର୍ ଦଲଦଲି ଭିତରୁ ଆମର୍ ଭାଷା, ସାହିତ୍ୟ, ସଂସ୍କୃତିକେ ଘିଚି ଆନିକରି ତାର୍ ପହଚାନ୍ ଫੈଲାବାର୍ ଲାଗି ଇଛେନ୍ ଯେନ୍ ଡାକରା ପଡ଼ିଛେ, ଏଥୁନ୍ ସାରା ପଶ୍ଚିମ ଓଡ଼ିଶା ଅଣ୍ଟା ଭିଡ଼ିକରି ବାହାରିଛେ। ଆଜ୍ ଇ ଉଲଗୁଲାନ୍ନ ଝଁପେଇ ହେଇଛନ୍ ବହୁତଟେ କଲମ୍ ମାନେ, ଆଜ୍ ଇ ଉଲଗୁଲାନ୍ନ ସାମିଲ ହେଇଛନ୍ ବହୁତଟେ ଚେହେରା ମାନେ ରଙ୍ଗ ମାଖିକରି, ଆଜ୍ ଇ ଉଲଗୁଲାନରେ ସାମିଲ ହେଇଛନ୍ ବହୁତଟେ ଆୱାଜ୍ ମାନେ ତାକର୍ କବିତା ବହରେଇ କରି। ଆଜି କେନ୍ନି କେଡ଼େ ଉଲଗୁଲାନ ପାଲଟି ଗଲାନ, ଆଉର୍ ଇ ଭିତରେ ଆଜ୍ ଗୁଟେ ବହୁତ ବଡ଼ ଭାରୀ ଭୂମିକା ନିପଟଉଛେ ଆମର୍ ପଶ୍ଚିମ ଓଡ଼ିଶା, ଆମର୍ ବାହିର୍ ଗୁଟେ ଜନାଶୁନା ଅନୁଷ୍ଠାନ ନୂଆ ସକାଲ ପବ୍ଲିକେସନ୍। ବଡ଼ା ଦିନ ଉତାରୁ ଆଜ୍ ଗୁଟେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଠାନର କବି ଲେଖକମାନଙ୍କୁ ଜୁଟେଇ କରି କବିତା ଶାଲ୍ର ଆୟୋଜନ କରି କରି ଗୁଟେ ଐତିହାସିକ କାର୍ଯ୍ୟକ୍ରମର ଆୟୋଜନ କରିଛେ। ଇ ବୁଧେ ଆଜ୍ ନୂଆ ସକାଲର ଯୁଡ଼େ ସଂଖ୍ୟାର ସମେତ ଜୁହାର ସମେତ ଅନ୍ୟାନ୍ୟ ବହିମାନେ ଉନ୍ମୋଚିତ ହେଇଛେ। ବହୁତ କବି ଲେଖକ ଯୋଗଦାନ କରିଛନ୍। ଆଉର୍ ଗୌରାଙ୍ଗ ପାଣ୍ଡେ ସମେତ, ସନାତନ ବେହେରା ସମେତ ଅନେକ ମାନେ ଆୟୋଜକମାନେ, ସତ୍ୟ ବେରିଆ ଇତ୍ୟାଦି ଆୟୋଜକମାନେ ଏଇ କାର୍ଯ୍ୟକ୍ରମରେ ନିଜର ମାନେ ପରିଶ୍ରମ ବିନିମୟରେ ଆଜି ଏଇ କାର୍ଯ୍ୟକ୍ରମକେ ବହୁତ ସଫଳ ସୁନ୍ଦର କରିଛନ୍। ସମସ୍ତଙ୍କୁ ବହୁତ ଧନ୍ୟବାଦ। ଆମେ ଆହ୍ୱାନ ଜଣାମା, ଆଜି କାର୍ଯ୍ୟକ୍ରମ ଆହ୍ୱାନ ଜଣାଉଛେ ସମସ୍ତଙ୍କୁ, ସାରା ପଶ୍ଚିମ ଓଡ଼ିଶାକେ, ଯେ ସାରା ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ବାହିନୁ ଇ ଧାରା ଫੈଲି ଯାଉ, କବିତା ସାଲ ହଉ, ନାଟକ କାର୍ଯ୍ୟକ୍ରମ ହଉ, କବି ଲେଖକମାନଙ୍କର ଆହୁରି ଆହୁରି ଆଗକେ କାର୍ଯ୍ୟକ୍ରମମାନେ ଜାରି ରହୁ। ମାନେ ଆମକୁ ସମସ୍ତଙ୍କୁ ନେଉତା ଦେଇଥିଲେ। ଆଉ ଭାଷାର ବଢ଼ତି ଦିଗେ ନୂଆ ସକାଳ ପବ୍ଲିକେସନ୍ ବହୁତ ଦିନ ପରେ ଆଜି ସମସ୍ତଙ୍କୁ ଗୁଟେ ଜାଗାରେ ଗଦା କରିଛେ। କବି, ସାହିତ୍ୟିକ, ନାଟ୍ୟକାର ଆଉ କଥନକାର ଯେତ୍କି ବି ଆମର୍ ଭାଷାର ବଢ଼ତି ଦିଗେ ନିଜର ନିଜର କଲମ ଚାଲୁ ରଖିଛନ୍, ସମସ୍ତେ ଏକା ସାଙ୍ଗେ ଆଜି ଆମେ ଏକଜୁଟ ହେଇଛୁଁ। ଆଉ ଆମେ ସମସ୍ତେ ଭାବିଛୁଁ ଯେ ଏନ୍ତା ସାହିତ୍ୟିକ ସଭାମାନ ମଝା ମଝାରେ ହେବା, ସଭେ ଗୁଟେ ଜାଗାରେ ଗଦା ହେମୁ, ଆଉ ଆମର୍ ଭାଷାର ବଢ଼ତି ଦିଗେ, ଆଉ ଅଷ୍ଟମ ଅନୁଚ୍ଛେଦରେ କେନ୍ତା କରି ଆସ୍ବା, ସେଥିର୍ଲାଗି ଆମେ ଜୋରସୋର ଲାଗି ପଡ଼ମୁ। ଗୌରାଙ୍ଗ ଭାଇକେ ଆମେ ଆନ୍ତରିକ ଧନ୍ୟବାଦ ଜଣାଉଛୁଁ। ନୂଆ ସକାଳ କୁଟୁମ୍ବ ଆଉ ଆଜ୍ ଠାନୁ ଯେନ୍ କବିତା ସାଲ ଶୁରୁ ହେଲା, ସେଟା ବି ଆଗକେ ଜାରି ରହବା ବୋଲିକରି ଆମେ ଭାବୁଛୁଁ। ଆଉ ଭାଷାର ଉନ୍ନତି ହଉ। ଜୟ ହିନ୍ଦ। ଦୀପ୍ତିପୁରନୁ ଶେଷଦେବ ମେହେର ଆର୍ ଦେବାଶିଷ ମେହେରକର ରିପୋର୍ଟ, ପରବାସୀ ବ୍ୟୁରୋ। ଆମର୍ ଭାଷା, ସାହିତ୍ୟ ଆର୍ କଲାର୍ ସଂସ୍କୃତିର୍ ଏତ୍କା ଖବର୍ ଲାଗି ସବସ୍କ୍ରାଇବ୍ କରୁନ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍।